Oh, I am sorry. ତୁଇ ମତେ ତୁତା କହିନେଲୁ। ବାବା, ସରି, ମୁଇଁ ଜୋର୍ ନୁ ପଲେଇଥିଲି। ଓ, ହେନ୍ତା ହେ? ବେଲେ ଚାଲ୍ ସିନେ ମଠକେ ଯିମା। କଥା ହେଲା ଏଇଟା, କାଏ କଥା ହେଲା ଏଇଟା? ତୁଇ ମନୁ ଆଗକେ ପଲେଇ ଗଲୁ। ଆରେ ବାବା, ସରି, ସରି। ବାବା, ବାବା, ଜୁହାର। ବୋଲେ ଦା। ବୋଲେ ଥା। ବାବା, ଆଜକା କେନ୍ତା କିଏ ନାଇଁ ଆବାର୍? ରହ ତ ରେ, ମୋର୍ ମୁଡ୍ ଅଫ୍ ହେଇଗଲାନ। କେଁ ହେଲା, ମହୁମାଛି କି ଟେକର୍ ଲେଛେ ଦେଲା କେଁ? ହେନ୍ତା ନାଇଁ ରେ ବେଟା, ମତେ ଝାଡ଼ା ଲାଗଲାନ ବୋ। ବାବା, ବୁଢ଼ା ହେଲ, ଗାଁଟା ପାଖେ ଅଛେ, ଆରାମ ସେ ଯାଅ। ହଁ, ହଁ, ଠିକ୍ ଅଛେ, ମୁଇଁ ଆଉଛେଁ ସିନେ। ବାବା ତ ପଲାଲେ, ମୁଇଁ ତ ନାଇଁ ଆନେ, କଷ୍ଟମର ଆଇଲେ ଫେଲ୍ ହେଇବା, ବାବା ଆସୁ। ଉଠ, ବସି ଦେ ସିନେ। ବସ ବାବା। ଶାନ୍ତି ଲାଗଲା ରେ। ଶାନ୍ତି ନାଇଁ ଲାଗେ ବାବା, ଅଧା ଓଜନ କମି ଯାଏସି। ତୁ ଗୁଟେ ଦଲିରା ରେ। କଷ୍ଟମର ଅଛି ବାବା। ଓ, ହେନ୍ତା କେଁ? ବାବା, ବାବା, ମୋର୍ ସମସ୍ୟା ଟେ ଦେଖ। ତୋର୍ ଫେର୍ କାଁ ସମସ୍ୟା ହେଲା? ମୁଇଁ କାମ୍ କରବାର୍ ଲାଗି ମନ୍ ନାଇଁ ଲାଗବାର୍। ମୁଇଁ ତ ହେତି ଚକରରେ ମୋର୍ ବୁଆନୁ ହୁଡ଼ା ଖଉଛେଁ, ନା ବୁନବାର୍ ଜି। ଇତିକେ ଫେର୍ ଶିଖାମି। ଯେ ବାବୁ, ଶୁନ୍ ତ। ହଁ, ହଁ ବାବା। ମୋର୍ କଥାଟେ ମାନବୁ କେଁ? ହଁ। ତୁଇ ବେଲେ ଖାଇବୁ ଆଉ ବେଲେ ନା ଖାଇବୁ। ବାବା, ହେନ୍ତା ଭୁକେ ନା ମରିଏଁ। ଭୁକେ ମଲେ ତ କାମ୍ କରବା ଶିଖବୁ ରେ ବେଟା। ହଁ, ହଁ, ହଁ। ବାବା, ଠିକ୍ କହୁଛ, ଏଥର କାମ୍ କରମି। ଏଥର କାମ୍ କରବୁ ତ? ହଁ। ବେଲେ 51 ଦେ ସିନେ ଆଉ ଯା। ହଁ, ଫୋନ୍ ପେ କରିନେମି। ଫୋନ୍ ପେ କରିନେବୁ? ହଁ। ହଁ, କରବୁ ସିନେ? ହଁ। ହମେଶା ଠକି ଖାଉ, ଇ ଦୁନିଆନୁ ନାଇଁ ଥିବେ ବାବା। ବାବା ମାନଙ୍କର ଆଦତ ହେ ଠକି ଖାଇବା। ବାବା, ବାବା, ଜୁହାର। ଉଠ ଗୋବିନ୍ଦ। ବାବା, ବାବା, କଥାଟେ କହେମି? ହଁ, କହ, କାଁ ହେଲା ଫିର୍? ବାବା, ଜିଓ ରିଚାର୍ଜ ଟେ କରିଦିଅ। ବଡୋଲ ଛକ୍ ଲୋକେଶ ଦୁକାନ କେ ଯାତେ ବେଲେ କାନ ହେନୁ ସବୁ ହେସି। ଜିଓ ରିଚାର୍ଜ, ଏୟାରଟେଲ ରିଚାର୍ଜ, ମୋର୍ ନିକେ ଝାଡ଼ା ହେଲା, ଉଠା ନିଏ। ହଁ ସେ ବାବା, ହେଙ୍ଗେ ଯାଉଛେଁ। ଏ, ଇଆଡ଼େ ଆ ତ, ଆ ତ। ତୋତେ ଯେନ୍ ବାର୍ ଯେନ୍ ବତାଲି, 21 ଟଙ୍କା ଲାଗ୍ବା। ଛିଟିଆ ପଇସା ନାଇଁ ଯେ ବାବା। ବେଲେ ଫୋନ୍ ପେ କରିନେବୁ ସିନେ 21 ଟଙ୍କା। ହଁ, ଠିକ୍ ଅଛେ, କରିଦେମି। ହଁ, ଯା ସିନେ। ଆରେ, କହେବୁ ଫୋନ୍ ପେ କରିନେବା। ହଁ ବାବା। ଏନ୍ତା ଠକି ଠକି ଦିନ ଯିବା ବୋ। କଡ଼ା ଠକୁଛେ ବାବା।